ଟ୍ରିପେଡ୍ ଡ୍ରମ୍ ସେଟ୍ ନିଜେ ବନେଇଥିଲେ, ନିଜେ ଅର୍କେଷ୍ଟ୍ରା ବି ଖୁଲିଥିଲେ। ଗାଁ ଗାଁ ଯାଇକରି କି ଯେନ୍ ଜାଗାରେ ପୂଜା ପାଠ ହୁଏ, ସେ ଜାଗାନେ ଯାଇକରି ଅର୍କେଷ୍ଟ୍ରା କରୁଥିଲେ। ହେଲେ ଏନ୍ତା କାଏଁ ପରିସ୍ଥିତି ପଲେଇ ଆଏଲା ଯେ ସେମାନେ ଅର୍କେଷ୍ଟ୍ରା ବନ୍ଦ କରିଦେଲେ ଆଉ ସାମାନ ମାନକେ ବି ବେଚି ଭାଞ୍ଜି ଦେଲେ। ଭଲେ ସେ ଅର୍କେଷ୍ଟ୍ରା ଛାଡ଼ିଦେଲେ, ହେଲେ କୀର୍ତ୍ତନେ ଆସିକରି ସେମାନେ ନିଜର କଲାକେ ବଞ୍ଚେଇକି ରଖିଛନ୍। ତ ସେ ମହାନ ବ୍ୟକ୍ତି କିଏ ଆନ୍, କେନ୍ ଜାଗାନେ ରହେସନ୍, ତାଙ୍କର ନାଁ କାଣା, ଆସୁନ୍ ଦେଖମା ଇ ଭିଡିଓ ଠାନେ। ମୁଇଁ ଶିବାନୀ ଦେ, ଆପଣମାନେ ଦେଖୁଛନ୍ ପହରା। ଆଜ୍ଞା, ମୁଇଁ ଗୋକୁଳାନନ୍ଦ ମେହେର, ବେଲପାହାଡ଼ ବଜାରପଡ଼ା ନିବାସୀ ମୁଇଁ। ଆଜ୍ଞା, ମୁଇଁ ଇ ବଜା ଗାଜା ଯେତ୍କି ଅଛେ ସବୁ ଦେଖିକିରି, ଲୋକମାନକର୍ ଗାନା ବାଜନା ଦେଖିକିରି ମୁଇଁ ବହୁତ ଛୋଟ୍ ବେଲୁ, କମ୍ ସେ କମ୍ ମତେ 12-15 ବଛର୍ ହଉଥିଲା ବେଲେ ମୋର୍ ଗୁଟେ ଇଣ୍ଟରେଷ୍ଟ ଆସିଗଲା। ମୁଇଁ ଆଘୁ ଆମର୍ ବେଲପାହାଡ଼ ମନ୍ଦିର୍ ନ ଯାଇକିରି ମୁଇଁ ସେନେ ଚୁପଚାପ୍ ବସିକିରି ମୁଇଁ ଦେଖେଁ କେମିତି ସେ ବଜଉଛନ୍, କାଣା କରୁଛନ୍, ତାକର୍ ଆଙ୍ଗ୍ଠିକେ ଦେଖିକିରି, ତାକର୍ ଉଙ୍ଗ୍ଲିକେ ଦେଖିକିରି ମୁଇଁ ସେଟାକେ ଧ୍ୟାନ୍ ଦିଏଁ। ସେନୁ କରିକିରି ମୁଇଁ ଗୁଟେ ଛୋଟ୍ଟେ ମର୍ଦଲ୍ ଆନ୍ଲି। ସେ ମର୍ଦଲ୍କେ ମୁଇଁ ଗୁଟେ ପଖଜ ବାଗିର୍ଟେ ଆନ୍ଲି, ସେଟାକେ ମୁଇଁ ଶିଖ୍ବାର୍ ଲାଗି ଆର୍ ନିଜେ ନିଜେ ଶିଖ୍ଲି। ଶିଖ୍ଲା ପରେ କେତେ ଦିନ୍ ଗଲା ପରେ ଗୁଟେ ମୁଇଁ ଗୁରୁ କଲି, ଯେନ୍ଟାକେ ମୋର୍ ଗୁରୁ ନାଁ ହଉଛେ ଅଶୋକ ଦାସ। ସେମାନେ ବ୍ରାହ୍ମଣ ଲୋକନ୍। ତାକର୍ନୁ କିଛି ଶିକ୍ଷା ନେଇକିରି ମୁଇଁ ଆଗ୍କେ ବଢ଼ବାକେ କଲି। ତାର୍ ପରେ ମୁଇଁ ସୁର୍ ତରଙ୍ଗ ବୋଲି ଗୁଟେ ଭଜନ ସନ୍ଧ୍ୟା ଥିଲା, ତାକୁ ସେ ଭଜନ ସନ୍ଧ୍ୟାରେ ଯାଇକିରି ମୁଇଁ ତାକର୍ ସାଇଡ଼୍ରେ ବସିକିରି ଢୁଲକ୍ଟେ ଧରିକିରି ଚୁପଚାପ୍ ତାକର୍ ଯେନ୍ତା ବଜା ଗାଜା କରୁଛନ୍ ସେ ଶିଖୁଥିଲେ। ସେ ଅର୍କେଷ୍ଟ୍ରାରେ ତାକର୍ ଭଜନରେ ଯେନ୍ତା କି ତାକର୍ ରିହର୍ସାଲ୍ କରୁଥିଲେ, ସେ ରିହର୍ସାଲ୍କେ ଦେଖି ଦେଖିକିରି ସେଟାକେ ଧ୍ୟାନ୍ ଦେଇକିରି ସାଇଡ଼୍ରେ ବସିକିରି ସେଟା ଟିକେ ଟିକେ ଠୁକୁଡ଼୍ ଠୁକୁଡ଼୍ କରିକିରି ମୁଇଁ ସେ ଆଗ୍କେ ବଢ଼ବାକେ ଚେଷ୍ଟା କଲି। ତାର୍ ପରେ ସୁର୍ ତରଙ୍ଗନୁ ସୁର୍ ସଙ୍ଗମ ବୋଲି ଗୁଟେ ଭଜନ ଥିଲା, ସେନ୍କେ ଗଲି। ସେନେ ବି ମୁଇଁ ଟିକେ ଚାନ୍ସ ପାଇଲି। ଚାନ୍ସ ପାଇଲା ପରେ ମୁଇଁ ଆଗ୍କେ ଫେର୍ ବଢ଼ବାକେ ଚେଷ୍ଟା କଲି। ସେନେ ବି ମତେ ଭଲ୍ ଲାଗ୍ଲା। ସେମାନେ ବି ଗୁରୁମାନେ ଯେନ୍ ଥିଲେ ଭଲ୍ ବଜଉଛନ୍ ବଏଲେ, ଭଲ୍ ଶିକ୍ଷା ଦେଲେ ସେମାନେ, ଭଲ୍ ବଜଉଛନ୍ ବଏଲେ। ସେ ବଜେଇକରି ସେନୁ ଏତ୍କ ମୁଇଁ ଏତ୍କ ମନେ ଭାବ୍ଲି, ସେନୁ ଏତ୍କ ଆମେ ଗୁଟେ ସମଲେଶ୍ୱରୀ ପାର୍ଟିଟେ ଖୁଲ୍ଲୁ ଆମର୍ ପରାଥି। ସେ ସମଲେଶ୍ୱରୀ ପାର୍ଟିଥି ଯେତେ ପିଲା ଅଛନ୍ ଆମର୍ ପରା ସଭେ ମିଶିକି ସଭେ ସେଟା କଲୁଁ। ତାର୍ ପରେ କିଛି ସେନେ ଗୁଟେ ଦିୱାଲୀ ଦିନ୍ ଥିଲା। ଦିୱାଲୀ ଦିନ୍ ଥି ଆମେ ଫାଟକ୍ ନ, ବେଲପାହାଡ଼ ଫାଟକ୍ ନ ଆମେ ସମ୍ବଲପୁରୀ ସମଲେଶ୍ୱରୀର ଅର୍କେଷ୍ଟ୍ରା ପ୍ରୋଗ୍ରାମ୍ ଦେଲୁଁ। ଦେଲା ପରେ ମୁଇଁ ଆଜ୍ଞା, ମୁଇଁ ଜିତେନ୍ଦ୍ର ହରିପାଲ ଯେନ୍ କହନ୍ ସେ ଆପଣ ଜାନିଛନ୍, ସମ୍ରାଟ ସମ୍ବଲପୁରର୍, ସମ୍ବଲପୁରୀ ସମ୍ରାଟ ଅନ୍ ଯିଏ କି, ତାକର୍ ଘରକେ ଯାଇକିରି ତାକର୍ ସାଙ୍ଗେ ମୁଇଁ ଯାଇ ଆସିକିରି 8 ଦିନ୍ 4 ଦିନ୍ ରହିକିରି ସେନେ ବି ତାକର୍ ପୁଅମାନକର୍ନୁ ତାକର୍ନୁ ଶିକ୍ଷା ନେଇକିରି ଏ ଢୋଲ ନିଶାନ ବାଦ୍ୟ ମୁଇଁ ଶିକ୍ଷା ନେଲି। ତାର୍ ପରେ ମୁଇଁ କିଛି ଦିନ୍ ଗଲା ପରେ ଆମର୍ କ୍ୟାସେଟ୍ ସିଙ୍ଗର୍ ଶତ୍ରୁଘ୍ନ ଲୁହା ତାକର୍ ସାଙ୍ଗେ ବି ପ୍ରୋଗ୍ରାମ୍ ଦେଇଛେଁ, ଶାନ୍ତନୁ ସାଙ୍ଗେ କୁମାରବନ୍ଧ ନ ପ୍ରୋଗ୍ରାମ୍ ଦେଇଛେଁ, ଆଉ ଉମା ସାଙ୍ଗେ ବି ପ୍ରୋଗ୍ରାମ୍ ଦେଇଛେଁ ବେଲପାହାଡ଼ ନ। ଏନ୍ତା କରି ସବୁଆଡ଼େ ଯାଇକରି ସବକର୍ ସାଙ୍ଗେ ଯାଇ ଆସିକରି ମୁଇଁ ଆଗ୍କେ ବଢ଼ିଛେଁ। ହଁ ଆଜ୍ଞା, ମୁଇଁ ଅର୍କେଷ୍ଟ୍ରା ତାକୁ ଦେଖିକରି ସବୁ ମୁଇଁ ଏତ୍କି ଶିଖ୍ଲା ପରେ ମୁଇଁ ଗୁଟେ ନିଜେ ଟିମ୍, ମୋର୍ ଇଚ୍ଛା ଲାଗ୍ଲା ଯେ ମୁଇଁ ପାଞ୍ଚଟା ପିଲାକେ ନେଇକରି ମୁଇଁ ଗୁଟେ ନିଜେ ଅର୍କେଷ୍ଟ୍ରା ଟିମ୍ ବନାମି ବଏଲି। ସେନୁ ଗୁଟେ ବେଲପାହାଡ଼ ଶ୍ରୀରାମନଗର କହେସନ୍, ସେନର୍ ଗୁଟେ ଜଣେ ପିଲାକେ ମୁଇଁ ସହଯୋଗ ମାଗ୍ଲି, ଯେନ୍ଟାକି ସେ ନାଁ ହଉଛେ ସୁନ୍ଦର ଛତ୍ରିଆ। ସେ ଆଉ ମୁଇଁ ଦୁହେଁ ମିଶିକିରି ଆଗ୍କେ ଟିମ୍କେ ବଢ଼ାବାକେ ଚେଷ୍ଟା କଲୁଁ। ଧୀରେ ଧୀରେ ପିଲାମାନେ ଆଇଲେ, ଧୀରେ ଧୀରେ ସାମାନ ମାନେ ଆନ୍ଲୁ, ଆନିକରି ଆମେ ଆଗ୍କେ ବଢ଼ାଲୁ, ଗୁଟେ ଯୁଡ଼େ ପ୍ରୋଗ୍ରାମ୍ ବି ଦେଲୁ। ଆମେ ପହେଲା ପ୍ରୋଗ୍ରାମ୍ ଦେଇଥିଲୁ, କାଉ ଧରନ ଦେଇଥିଲୁ, ଅର୍କେଷ୍ଟ୍ରା ପ୍ରୋଗ୍ରାମ୍ ସମ୍ବଲପୁରୀ। ତାର୍ ପରେ ବେଲପାହାଡ଼ ବଜାର ପଡ଼ାନେ ଦେଲୁ। ତାର୍ ପରେ ଦୁର୍ଭାଗ୍ୟବଶ ଯେ ପିଲାମାନେ ଇଆଡ଼େ ସିଆଡ଼େ ହେଇଗଲେ, କରୋନା କାଲ୍ ଲାଗିଗଲା, ତାଇ ବୋଲେ ଇଆଡ଼େ ସିଆଡ଼େ ହେଇଗଲେ, ପିଲାମାନେ ଆଇଲେନି, ଗଲେନି, ବଲିକରି ଆମର୍ ପାର୍ଟିଟା ମାନେ ବୁଡ଼ିଗଲା। ଆଉ ପିଲାମାନେ ଆଇଲେନି ବୋଇଲେ ଦେଖଲି, ପିଲାମାନକେ ବହୁତ ଚେଷ୍ଟା କଲି, ନି ଆଇଲେ। ତାରପରେ ମୋର୍ ମା ବେମାର୍ ପଡ଼ଲେ, ମୋର୍ ବାପା ବେମାର୍ ପଡ଼ଲେ, ତାକର୍ ଲାଗି ବୋଲିକରି ମୁଇଁ ଆଉ ଅର୍କେଷ୍ଟ୍ରାରେ ଆଉ ଯୋଗଦାନ ଦେଇ ନି ପାରଲି। ଆଉ ମୁଇଁ ଘର୍ ସଂସାର୍ ଲାଗି ବୋଲେ ମୋର୍ ଚିନ୍ତା ଗୁଟେ ଧାରା ଅଲଗା ହେଇଗଲା ବୋଲେ ମୁଇଁ ଆଉ ସେଟାକେ ଆଗକେ ବଢ଼େଇ ନି ପାରଲି। ଆର୍ ବାକି ପିଲାମାନେ ସାଥ୍ ନି ଦେଲେ ବୋଇଲେ କାଁ କର୍ମି ଆଜ୍ଞା? ସେନୁ ଏତକ ସାମାନ୍ ରଖିକରି ପଇସା ବର୍ବାଦ୍ କରବାର୍ ଲାଗି ମତେ ଟିକେ ଭଲ୍ ନି ଲାଗେ। ସେଥିର୍ ଲାଗି ମୋର୍ ମଜବୁରି ହେଲା, ଆର୍ଥିକ୍ ପରିସ୍ଥିତି ଖରାପ୍ ହେଲା, ମୁଇଁ ଆର୍ଥିକ୍ ପରିସ୍ଥିତି ଲାଗି ବୋଲି ମୁଇଁ ସାମାନ୍ ପତର୍ କେ ସବୁ ବିକିଦେଲି ମୁଇଁ। ଆଜ୍ଞା, ଇ ସବୁ ଯେନ୍ ବଜାରଟା ଅଛେ, ସେ ବଜାରରେ ହଉଛେ ଟ୍ରିପେଡ୍ ଡ୍ରମ୍ ସେଟ୍, ଯେନ୍ଟା ମୁଇଁ ଇଟା ଡଫଲି ରାୟଗଡ଼କେ ଯାଇକରି ରାୟଗଡ଼ନୁ ମୁଇଁ ତିନିଟା ଡଫଲି ଆନଲି। ମୁଇଁ ଦେଖଲି ଇତାର୍ ଦାମ୍ ହଉଛେ ମାର୍କେଟରେ 5000ରୁ 7000 ଟଙ୍କା। ତାଇ ବୋଲିକରି ମୋର୍ନ ପଇସା ଆର୍ଥିକ୍ ହେତ୍କି ନି ଥାଇ ବୋଲି ମୁଇଁ ସେ ଡଫଲି ତିନିଟା ଆନିକରି ନିଜେ ଷ୍ଟାଣ୍ଡ ବନେଇକରି ସେ ଡଫଲିକେ ଟ୍ରିପେଡ୍ ସେଟ୍ ବନାଲି। ଆର୍ ସେଟା ଆମେ ପ୍ରୋଗ୍ରାମ୍ ଥି ସେଟାକେ ମୁଇଁ ମାନେ ଚାଲୁ କଲି, ୟୁଜ୍ କଲି, ୟୁଜ୍ କରିକରି ସେଟା କେତେଟା ପ୍ରୋଗ୍ରାମ୍ ବି ସେଥି ଦେଲି। ତାର୍ପରେ ପିଲାମାନେ ନି ଆଇଲେ ବୋଇଲେ କାଁ କର୍ମା, ଆଉ ସେ ପିଲା ରଖିକରି ଦେଲି, ଆଉ କାଁ କର୍ମା? ଆର୍ ଯଦି ଦେଖୁନ୍ ଆଜ୍ଞା, ଅର୍କେଷ୍ଟ୍ରାକେ ନେଇକରି ଆଉ ଯଦି ପିଲାମାନେ ହେନ୍ତା ଆଇବେ, ଆତେ ଯାତେ ସଙ୍ଗତ ଧରତେ ବୋଇଲେ ଆମେ ଶିଖାବାକେ ଆମେ ଆଗ୍ରହ ହଉଛୁଁ, ଶିଖବାକେ ବି ନିଜେ ବି। ଇଟା ଗୁଟେ କଲା ଜିନିଷ୍ ଏନ୍ତାରେ ତାର ମୂଲ ମନ୍ତ୍ର ନିନ ଯେ ଯିଏ ଯେତ୍କି ବି ଶିଖ୍ଲେ ହେଲେ ସେ କହି ନି ପାରେ କି ମୁଇଁ ଏତ୍କି ଶିଖିଗଲି ଆଉ ମୁଇଁ ବୋଲି କହି ନି ପାରେ। ଇ ଜାଗାରେ ଯିଏ ଆଜ୍ଞା ମୁଇଁ କହିଦେଲା, ସେନେ ସବୁ ସରିଗଲା ସେନେ। କାଏଁ ଯେ କଲା ଗୁଟେ ଏନ୍ତା ଜିନିଷ୍ ହେ ଯେ କଲାକେ କେହେ ତାହାକେ ମୁଇଁ ଏତ୍କି ଶିଖିଗଲି ବୋଲି କହି ନି ପାରେ। ଯେତ୍କି ବି ଶିଖ୍ଲେ, ଆଜ୍ ତ ଆମର୍ ଫିଲ୍ମ ଦୁନିଆର ଲତା ମଙ୍ଗେଶକର, ଯେନ୍ଟା କି ଆମର୍ 90 ବଛର୍ ହେଲାନ, ସେ ବି ଏଛେନ୍ ତକ୍ ସେମାନେ ରିବାଜ୍ କରୁଛନ୍, ସେମାନେ ଏତେ ମହାନ୍ କଲାକାର୍ ହେଇକରି। ଆମେ ତାକର୍ ସାମ୍ନା କିଛି ନୁହଁ, ଆମେ କିଛି ନାଇଁ ଜାନୁ। ଫେର୍ ବି ଆମେ ସେ ଜିନିଷ୍କେ ଆଗ୍କେ ବଢ଼ାବାକେ ଜୀବନ୍ ଥି ଆର୍ କିଛି ନିନ, ହରି ନାମ୍ ଆଉ କଲା ଛଡ଼ା ଆର୍ କିଛି ନିନ। ଇଟା ଯଦି ଆମେ ଯଦି ଆଗ୍କେ ବଢ଼ାମା, ଶିଖ୍ମା, ଆମର୍ ପୁଅ ଝିକେ ଯଦି ଭଲ୍ ଉପାଧି ଦେମା, ଭଲ୍ ଶିକ୍ଷା ଦେମା, ଭଲ୍ କଲାକାର୍ଟେ ବନାମା ବୋଇଲେ କାଲ୍କେ ତାକର୍ ନାଁ ଉଞ୍ଚା ହେଲେ, ତାକର୍ ଲାଗି ହେଲେ ଆମର୍ ବି ଗର୍ବ ଟିକେ ବଢ଼ବା। ଇଟା ଆମେ କହେବାକେ ଚାହୁଁଛୁଁ। ଆଜ୍ଞା, ଅର୍କେଷ୍ଟ୍ରାଟା ଗୁଟେ ଏନ୍ତା ଜିନିଷ୍ ଥିଲା ଯେ ଆଗରୁ ବୁଢ଼ା ବୁଢ଼ୀ, ଛୁଆ କୁଟୁମ୍ ଯାହା ବି ଅଛନ୍, ପିଲା କେନ୍ ଜାଗାନ ଯଦି କେନ୍ ପରାତ୍ କି କେନ୍ ଜାଗାନ ପୂଜା ପାଠ୍ ଜାଗାରେ ହଉଛେ କି କେନ୍ ଫଙ୍କସନ୍ ଜାଗାରେ ଯଦି ହଉଛେ ବୋଇଲେ ଲୋକ୍ 20 କିଲୋମିଟର, 30 କିଲୋମିଟର, 40 କିଲୋମିଟରନୁ ଲୋକ୍ ଗାଡ଼ି ମଟର୍ ଥି ଆସିକରି ଦେଖୁଥିଲେ, ସେ ଜିନିଷ୍ର ଗୁଟେ ଅନୁଭବ୍ ନଉଥିଲେ। ଲେକିନ୍ ସେ ଜିନିଷ୍ଟା ଆଜକାଲି ଆଉ ସେ ଜିନିଷ୍ଟା ଆଉ ନାଇଁନ। ଆଉର୍ ଯେନ୍ ଆମେ ଶିଖିଛୁଁ, ସେ ଜିନିଷ୍ଟା ଆଜକାଲି ଆର୍ ନିନ। ଲୋକ୍ ସେ ଜିନିଷ୍କେ ଆଉ ଧ୍ୟାନ୍ ନି ଦେବାର୍। ଆଉ ତାର୍ ପରେ ମୁଇଁ ବୋଲି ନାଇଁ, ବାକି ଆଉ କଲାକାର୍ ମାନଙ୍କର୍ ବି କହୁଛନ୍, ଯେନ୍ଟା କି ସେମାନେ ଆଗ୍କେ ବଢ଼ବାକେ ଚାହୁଁଛନ୍, ଲେକିନ୍ ତାହାକୁ ସପୋର୍ଟ ନି ମିଲବାର୍ ଯୋଗୁ ସେମାନେ ବି ମଜବୁରିରେ ସେମାନେ ନିଜର୍ ସାମାନ୍ ପତର୍କେ ବିକି ଦଉଛନ୍। ଆଜ୍ଞା, ମୁଇଁ ସେ କଲାକାର୍ ମାନକେ କହେବାକେ ଚାହୁଁଛେଁ ଯେ ଯଦି ସେମାନେ ବି ଯଦି ତାକର୍ ଇଚ୍ଛୁକ୍ ଅଛେ, ଶିକ୍ଷା ଥି ଶିଖବାର୍ ଲାଗି ଇଚ୍ଛୁକ୍ ଅଛନ୍ ବୋଇଲେ ସେମାନେ ବି ଆସୁନ୍, ତାହାକୁ ଆମେ ଆଗ୍କେ ବଢ଼ାବାକେ ଚେଷ୍ଟା କର୍ମୁ। ଆଉ ସେମାନେ ବି ଆଗ୍କେ ବଢ଼ୁନ୍, ଆଉ ଆମେ ବି ତାକର୍ ଲାଗି ବୋଲି ଆଗ୍କେ ବଢ଼ମୁ। ଆଉ ମୁଇଁ କଲା ଲାଇନ୍ ଛାଡ଼ିନି, ଆଉ ମୋର୍ ପରିସ୍ଥିତି ଲାଗି ବୋଲି ମୁଇଁ ସବୁ ମୋର୍ ବିକି ଭାଙ୍ଗି ଦେଲି, ଲେକିନ୍ ମୋର୍ କଲାକେ ନି ହେ ବିକେ ମୁଇଁ ଆଜ୍ ତକ୍। ମୋର୍ କଲା ଏଛେନ୍ ତକ୍ ମୋର୍ ଅନ୍ତରାତ୍ମାରେ ଅଛେ, ଆଉ ବୁଢ଼ା ହେବାର୍ ତକ୍, ମରିଯିବାର୍ ତକ୍ ଥିବା। ଆଉ ମୁଇଁ ଭଗବାନ୍କେ ଧ୍ୟାନ୍ କରୁଛେଁ ଯେ ସବୁବେଲେ ଇ ଜିନିଷ୍ଟା ଥାଉ। ଆଉ ମୁଇଁ ଇଥିର୍ ଲାଗି ଅସୁବିଧା ହେଲା ବୋଲି ମୁଇଁ କଲା ଲାଇନ୍ ଛାଡ଼ି ଦେଇଛେଁ କୀର୍ତ୍ତନ୍, କିନ୍ତୁ କୀର୍ତ୍ତନରେ ସବୁବେଲେ ମୋର୍ ଧ୍ୟାନଟା ଅଛେ। ସେ କୀର୍ତ୍ତନଟା ବି ଗୁଟେ କଲା ଲାଇନ୍ରେ ଆଏ, ସେଟା ବି ଗୁଟେ କଲାକାର୍ ମାନଙ୍କର କାମ୍ ଆଏ, ବିନା କଲାରେ କୌଣସି ଜିନିଷ୍ ନି ହୁଏ। ଆପଣମାନେ ଦେଖିଲେ ଗୋକୁଳାନନ୍ଦ ମେହେର ଆଜ୍ଞା କାଣା କହେଲେ, ଯିଏ କି ବେଲପାହାଡ଼ରେ ଅର୍କେଷ୍ଟ୍ରା ଆରମ୍ଭ କରିଥିଲେ, ଆଉ ଇ ବେଲପାହାଡ଼ ଥିନ କେହି ସପୋର୍ଟ ନି କରବାର୍ ଯୋଗୁ ସେମାନକେ ଅର୍କେଷ୍ଟ୍ରା ଛାଡ଼ବାର୍ ଲାଗି ପଡ଼ଲା। ଆଉ ଏଖେନ୍ ବି ସେ ସବୁ ଛାତ୍ର ସମାଜକେ ଗୁଟେ କଥା କହେଲେ, ଯାହାକେ ବି ଶିଖବାର୍ ଇଚ୍ଛା ଅଛେ, ଯାହାର ଭିତରେ କଲା ଅଛେ, ସେମାନେ ଗୁରୁ ଭାବିକିରି ମୋର୍ ନିକେ ଘାଏ ହେଲେ ଆସୁନ୍, ମୁଇଁ ତାଙ୍କେ ଶିଖେଇକିରି ଗୁଟେ ମୁନୁଷ୍ ବନେଇ ପାରବି। ସେଟା ମୁଇଁ ବୁଢ଼ା ହେଇଗଲେ ହେଲେ ଲୋକମାନକେ ଶିକ୍ଷା ଦେବି କହିକିରି ଗୋକୁଳାନନ୍ଦ ମେହେର ଆଜ୍ଞା କହେଲେ। ଆଜିର ଭିଡ଼ିଓ ଏତ୍କି ଥିଲା। ଆପଣମାନଙ୍କୁ ଆମର ଭିଡ଼ିଓ କେନ୍ତା ଲାଗଲା, ଆପଣମାନେ ନିଶ୍ଚୟ କମେଣ୍ଟ କରିକି ଜଣାବେ। ଫେସବୁକ୍ରେ ଦେଖୁଥିଲେ ଲାଇକ୍ କରିଦେବେ, ସେୟାର କରିଦେବେ, ୟୁଟ୍ୟୁବରେ ଦେଖୁଥିଲେ ସବସ୍କ୍ରାଇବ୍ ନିଶ୍ଚୟ କରିଦେବେ। ଏନ୍ତା ସବୁ ଭଲ୍ ଭଲ୍ ଭିଡ଼ିଓ ଆପଣମାନଙ୍କ ନିକେ ପହଞ୍ଚୁଥିବା ଯଦି ଆପଣମାନେ ଦେଖୁଥିବେ ପହରା। ମୁଇଁ ଶିବାନୀ ଦେ, ଜୁହାର।